ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ ନିକେ 9 ବାଜିଛେ। ଆଜି ମୁଇଁ ଜଲ୍ଦି ମୋର ସବୁ କାମ ଧାମ ସାରିଲିନ। ଆଉ ନିକେ ଆଜି ଇଶାର ସାଇନ୍ସ ଏକ୍ଜାମ୍ ଅଛେ, ଇଶା ଯାଇଛେ ସ୍କୁଲ। ଆଉ ଇଶା ଆଜି 5 ବଜେ ଉଠିକରି ପଢୁଥିଲା। ଯେନ୍ତା ଲାଇଟ୍ ଜଲାଲା କିନି, ଆମର୍ ସାନ୍ଟା ବି ଉଠି ପଡ଼ଲା, ଚଣ୍ଡୀ। ଆଉ ନିକେ ବହୁତ ଜନ୍ ପଚରାସନ୍, ଚଣ୍ଡୀ ବେଲେ କାଣା, ଚଣ୍ଡୀ ବେଲେ କାଣା ବୋଲିକିରି, ଯେନ୍ ମାନେ ନି ଜାନି। ବାକି ଚଣ୍ଡୀ ହେନ୍ତା, ଚଣ୍ଡୀ ବେଲେ ଗୁଟେ ନିକେ ଦେବୀଙ୍କର୍ ନାଁ ଚଣ୍ଡୀ ତ ଜାନିଛନ୍, ବେଲେ ସେଟା ନିକେ ମହାରଣ ଚଣ୍ଡୀଟା କିନି, ବେଲେ ସେଥିର୍ ଲାଗି ଚଣ୍ଡୀ, ପ୍ୟାର୍ ସେ ଚଣ୍ଡୀ ଡାକସୁଁ, ହେନ୍ତା କିଛି ନି ଭାବବେ। ବେଲେ ଭଲ୍ ଲାଗ୍ସି ଚଣ୍ଡୀ ଡାକବାର୍ ଲାଗି। ଏତେ ଉତ୍ପାତ ହଉଛେ କିନି ବହୁତ। ଚଣ୍ଡୀ ପୁରା ଠିକ୍ ନାଁ ଅଛି, ପୁରା ରଣଚଣ୍ଡୀ। ଦୁର୍ଗା ମା'ର ପୁରାପୁରି ଏଇଟା ଯେତେ ମୁଇଁ ଦୁର୍ଗା ପୂଜା ବି ନି କରିଥିଲି, ଏଇଟା ସବୁ ପୁରା ତାର୍ ପ୍ରସାଦ। ଏତେ ଉତ୍ପାତ, ଭଗବାନ, ଜିନା ହାରାମ କରିଦଉଛେ ମୋର୍, କାଣା କହେବେ। ବେଲେ ଇହାଦେ ହେଟା ଫେର୍ ଘେ ଶୁଇଲା। 5 ବଜେନୁ ଉଠିଥିଲା, ଖେଲଲା ଖେଲଲା, ତାପରେ ଫେର୍ ଘେ ତାହାକେ ଶୁଆଲି, ଆଉ ହେଟା ଗଧା ଗୁଧି କରିକିରି ଆଜ୍ ଜଲ୍ଦି ହେଟା ସବୁ କାମ ଧାମ ସରଲାନ, ପୂଜା ପୂଜି ବି ସାରିଲିନ, ଏଟା ବସିଛେ। ଆଉ ଏଟା ଭିଡ଼ିଓ ଟିକେ ଏଡିଟିଂ କରମି ଇହାଦେ, ବେଲେ ଆପଣମାନଙ୍କର ସାଙ୍ଗେ ଟିକେ କଥା ହେଇଦେସି, ବ୍ଲଗ୍ ଷ୍ଟାର୍ଟ କରିଦେସି ବୋଇଲେ। ଆଉ ବାପା କାଲି ରାତି ହେଟା ପଲାଲେନ ଜୟପୁର, ଆଉ ସେନେ ସୁଭି ଘରେ ପୁରା ହଇରାଣ ହେଇଯାଉଥିଲେ ବାପା ନି ଥାଇ ବୋଲିକିରି। ଅମିତର ତ ଏତେ ଡ୍ୟୁଟି ଯେ ନିକେ ସେ ତୁନ୍ ଶାଗ୍ ଟିକେ ବି ଘିନି ନି ଆନି ପାରବାର୍। ବେଲେ ନିକେ ଯାହା ଥିଲା ତାହା ଖାଉଥିଲେ ମଗେଇ ମୁଗା କରି ହୋଟେଲରୁ। ଆଉ ବାପା ଗଲେନ, ବାପା ତ ଇନୁ ତୁନ୍ ଶାଗ୍ ଯେତ୍କି ତିନ୍ ବେଗ୍ ନେଇକରି ଯାଇଛନ୍, ସାମାନ ପତର୍ ସବୁ ପୁରା ନେଇକରି ଯାଇଛନ୍। ତାପରେ ଫେର୍ ଘେ ଇଟା ମା ବାପା ଆସବେ ଆର ମାସେ, ବେଲେ ମୋର୍ ସାନ୍ ମାମୁର୍ ପୁଅର ବ୍ରତ ଅଛେ ଏପ୍ରିଲ 5 ତାରିଖ, ତ ସେଥିର୍ ଲାଗି ଫେର୍ ଆସବେ ଇଟା, 4 ତାରିଖ ଆସବେ କି 3 ତାରିଖ ଆସବେ କହି ନି ପାରେ, ବାକି ସେଟା ଆସବେ। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ମୁଇଁ ଆଉ ଟିକେ ମୋର୍ ଘର୍ ଦୁଆର୍ ଟିକେ ସଫା ଟିକେ କରିଦେସି। ଆଜି ତ ଇ ଶୁଇଛେ ବେଲକେ 10 ନି ବାଜଲେ ତ ଆମେ ରନ୍ଧା ବଢ଼ା ନି କରୁ ଏତେ ଜଲ୍ଦି ରାନ୍ଧବାର୍। ଏବେ ତ ଖରା ଦିନ ହେଲାନ କିନି, ଘଣ୍ଟେରେ ରନ୍ଧା ବଢ଼ା ସବୁ ସରିଯାଉଛେ, ବେଶୀ ଟାଇମ୍ ବି ନି ଲାଗବାର୍। ବେଲେ ସେଥିର୍ ଲାଗି ମୋର୍ ହେଟା ମାନେ ଟିକେ ମଇଲା ହେଇଛେ, ମୁଇଁ ଟିକେ ସଫା ସୁତର୍ କରିଦେସି ସବୁ। ଇ ହଲ୍, ଇ ଯେନ୍ ଆମର୍ ଡାଇନିଂ ହଲ୍ ନିକେ ପୁରା ବହୁତ ଅସ୍କଟିଆ ହେଇଛେ, ଏଇଟା ଟିକେ କରସି। ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିବେ ତ ସବସ୍କ୍ରାଇବ୍ କରିଦେବେ। କାନରଟା ଖୋଲି ଦେଇଛେ, ଆଉ ଗୁଟେ ଆପଣମାନଙ୍କୁ କହେମି ଆଗକେ ଭିଡ଼ିଓରେ, ଆଉ ସୁନାର କାନରଟା ଗୁଟେ ଆନିଛେ, ତ ଦେଖାମି ବି ଆପଣମାନଙ୍କୁ, ତ ଭିଡ଼ିଓରେ। ଆନିଆ। ତ ଆଜି ଦେଖୁନ୍ ମୁନଗା ଅଛେ, ମୁନଗା ବେସାର୍ ବନାମୁ, ମୁନଗା ବେସାର୍, ତାପରେ ଯେ ପୁଟଲ୍ ଆଲୁ ଭଜା, କାଁକଡ଼ା ରାନ୍ଧମୁ ଯେ ଚାଲିଛେ ସବୁ ତ। ମୁନଗା ଖଟା। ଆଉ ଏଇଟା ମୁନଗା ବେସାର୍ ଦେଖୁନ୍, ନାନୀ ଏଇଟା ବସେଇଛନ୍। ଆଉ ମୁନଗା ବେସାର୍ ନାଇଁ, ବାଇଗନ୍ ବଡ଼ି ବୁଡ଼ା କିଛି ନି ଦେଇ, ମୁନଗା ଖଟା, ଯେନ୍ତା କି ସେ ଯେନ୍ ଭୁଜି ମାନକୁ ଗୁଟେ ନି ବନାସନ୍, ହେନ୍ତା ଟାଇପ୍ର, ପୁରାପୁରି ବହୁତ ଟେଷ୍ଟି ଲାଗ୍ସି। ଦାଏଲ୍ ହେଇଗଲାନ। କୋଳଥ ଡାଲି, କୋଳଥ ଡାଲି। ଅଟା ଚକେଲ୍ ବନା ହେଇଥିଲା ସକାଲେ ବାପାର୍ ଲାଗି ବୋଧେ। ତ ଦେଖୁନ୍, ଏଇଟା ତ ମୁନଗା ଖଟା ହେଇଗଲାନ, ଆଉ ଏଇଟା ଶାଗ୍, ଭାଜି ଶାଗ୍, ଆଉ ଏଇଟା ବଡ଼ି ଚୁରା ବନାମୁ। ଆଉ ଏଟା ମସଲା ଦିଆ ଭଜା ଆଲୁ ପୁଟଲ୍, ଆଲୁ ପୁଟଲ୍ ଆଉ ଝୁନଗା। ଆଲୁ ପୁଟଲ୍ ଝୁନଗା ଭଜା। ଇଟା ଥିଲା ଆଜି ଆମର୍ ରନ୍ଧା ବଢ଼ା। ଇଟା ଅଟା ଚିଟକି ଦେଇଛେଁ, ଅଟା ନି ଥାଇ ରାତିର୍ ଅଟା, ତାଙ୍କର୍ ଲାଗି ଇଟା ଉପରକେ ନେଇକରି ଯିମି, ରୁଟି ବନାମି। ତ ଇମାନଙ୍କର ମଜା ଦେଖୁନ୍, ଇମାନେ ଗାଧବା ନି ତାଲି ଏତେ ଉତ୍ପାତ। ରିସା ନିକେ ଉପରେ ଥିଲା, ନିଜେ ନିଜେ ଚଢ଼ି ଚୁଢ଼ା କରି ପଲେଇ ଆଏସି ତଲେ ରନ୍ଧା ବଢ଼ା କଲା ବେଲକେ। ଆଉ ନିକେ କାଣା କହେବେ, କେନ୍ ଆଡ଼େ ପଲାବା ଯେ ନିକେ ତାକେ ପୁରା ଜଣେ ଜୁଗୁଥିଲେ ହେଇକିରା। ଇଟା ନିକେ ମୋବାଇଲ୍ ଲଗେଇଛେ, ଡ୍ୟାନ୍ସ କରୁଛେ, ଯେନ୍ତା ଦେଖୁଛେ ନିକେ ସେମ୍ ଟୁ ସେମ୍ ପୁରା। 3 ବର୍ଷ ହେଇଗଲା ତାକେ ଡ୍ୟାନ୍ସ କ୍ଲାସ୍ ଛାଡ଼ମି। ଆଉ ଏଇଟା ତ ଖରା ଛୁଟି ହେବା, ଖରା ଛୁଟି ଲାଗି ସ୍କୁଲ ନାଇଁ ଇଟା କଲୁ, ବାକି ନିକେ ଖରା ଛୁଟି ପରେ ସ୍କୁଲ ଯିବା ଏତକର୍, ପ୍ଲେ ଗ୍ରୁପରେ ହେଲେ ଖେଲି ବୁଲିକରି ଆସବା, ଘରେ ଯାହା ଉତ୍ପାତ ହଉଛେ। ତ ଇଟା ଦେଖୁନ୍, ଇଟା ମୁଇଁ ନେକଲେସ୍ ମାନେ ମଗେଇଛେଁ, ଆଉ ଇଟାର 340 ଟଙ୍କାରେ ଏତ୍କି ସାରା। ବେଲେ କାଁ କରବେ, ଗୁଟେ କ୍ୱାଣ୍ଟିଟି ଯେନ୍ ନିକେ, ଗୁଟେରେ ଗୁଟେ ଯେନ୍ ଥିସି, ଦୁଇଟା ଥିଲା ସମାନ ସମାନଟା, ଇଟା ଏତ୍କିଟା ବାକି ସମାନଟା ମାନେ ସବୁ କଲର୍ର ଆସିତା ବେଲେ ଭଲ୍ ଲାଗିଥିତା। କେରେ କାଁ କରମା? ଏନ୍ତା ଦେଖ, ଭଲ୍ ଦିଶୁଛେ ତ? ଦେଖ, ଏନ୍ତା କର, ମୁଡ୍ ଏନ୍ତା କର। ମ୍ୟାଚିଂ ହଉଛେ। ଦେଖ ବଲା, ଇଆଡ଼େ ମୁହଁ। ଦେଖା। ମୁହଁ ଟିକେ ଦେଖ ତ। ଛି ଛି। ଭଲ୍ ଦିଶୁଛେ? ଅଲଗା, ଅଲଗା ତ ଜରି। ମୁତି ଦେଇଛୁ କେଁ? ଆଉ ନା, ଆଉ ନା, ଗୁଟେ ତ ପିନ୍ଧଛୁ ଆନ୍। ଦେଖେଇ ଦେ, ଏନେ ତୋ ନେକଲେସ୍ ଦେଖେଇ ଦେ। ହାଡ଼େ ଦେ। ଓ ମା। ଧୋ ହେଇଯାଉଛେ, ଦେଖୁଲ ମତେ। ଆଉ ଏଇଟା ନିକେ 2 ବାଜଲାନ, ଆରୁ ନିକେ ଏଇଟା ଭାତ ଖୋଉଥିଲି ରିଶାକେ, ଏନ୍ତା। ଆର୍ ଇମାନେ ଦୁଇ ବହେନ୍ ଲେଟ୍ରେ ଗାଧୁଛନ୍, ତଲେ ସମସ୍ତେ ଖାଇ ସାଇଲେନ। ଆଉ ଏଇଟା ଗୁଧେଇ ଗୁଧା କରି ଫେର୍ ପଛେ ଡ୍ରେସ୍ ଫ୍ରେସ୍ ପିନ୍ଧାମି। ଆଉ ଏଇଟା ଫେର୍ ଦେଖୁନ୍ ସନ୍ଧ୍ୟାର ଭିଡ଼ିଓ, ଯେନ୍ଟାକି ମୁଇଁ ଇଭିନିଂ ୱାକ୍ରେ ଚାଲି ଆସିଛେଁ। ଆଉ ଆଜି ନିକେ ଭୁଜା ପୁଡ଼ିଆର ଅର୍ଡ଼ର ହେଇଥିଲା, ଇଶା ଭୁଜା ପୁଡ଼ିଆ କହିଥିଲା, ତ ସିଙ୍ଗଡ଼ା ବାଲା ଭୁଜା ପୁଡ଼ିଆ ଦେଖୁନ୍, ଏଇଟା ଆମର ଚିଲଡ୍ରେନ୍ ପାର୍କ ସାମ୍ନା ସାଇଡ଼୍ରେ। ତ ଏଇଟା ତାର୍ ଲାଗି ମୁଇଁ ଏଇଟା ଭୁଜା ପୁଡ଼ିଆ ନେଇ ଦଉଛେଁ ଇଶାର ଲାଗି। ଆଉ ନିକେ ଏଇଟା ଫେର୍ ବେଲା ଆଜି ମୁଇଁ ଜଲ୍ଦି ଆସିଥିଲି କିନି, ବେଲେ ଜଲ୍ଦି ଜଲ୍ଦି ଯାଉଛେଁ। ଆଉ ପାଗ୍ ଆଜି ବହୁତ ବଢ଼ିଆ କରିଛେ, ଧୁକା ପବନ ହଉଥିଲା। ନି ଆସେ ବୋଲି ଭାବୁଥିଲି, ବାକି ଯାଏସିଁ, କାଁ ଟାଇମ୍ ୱେଷ୍ଟ କରମି ବଏଲି। ଆଉ ଜଲ୍ଦି ଜଲ୍ଦି ମତେ ପତଲା ହେବାର ଅଛେ। ମୁଇଁ ପତଲା ହେଇ ସାରିଲେ ଯାଇକିରି ମୁଇଁ ଆପଣମାନଙ୍କୁ କହେମି ମୁଇଁ କାଣା କାଣା କରୁଛେଁ ଯେ। ଆଉ ଇଟା ନିକେ ଏକଲା ନ ମୁଇଁ ଚାଲି ଯାଏସି, ଆଉ ଇଶା ରଖୁଛେ ଏବେ, ଶୁଏଇ ଦେସି, ଆଉ ବେଲେ ଲେଟ୍ରେ ଶୁଇସି ଯେ ଲେଟ୍ରେ ଉଠ୍ସି, ଆଉ ନହେଲେ ତଲେ ନାନୀ ପାଖେ ଇଶା ଛାଡ଼ି ଦେଇଥିସି। ଆଉ ବେଲେ ତାପରେ ମୁଇଁ ଚାଲି ଚୁଲା କରି ଇଟା ଆସିଲି ନା, ଦେଖୁନ୍ ବାହାରେ ଇଟା ଟିକେ ବସିଛେ, ବାହାରେ ଧୁକା ପବନ କରୁଛେ ବେଲେ ରିଶା ନିକେ ଡରି ଯାଉଛେ, ଗଛ୍ ମାନେ ଏନ୍ତା ହଲୁଛେ ଯେ। ମସ୍ତ ପବନ ଦଉଛେ, ବଢ଼ିଆ ଲାଗୁଛେ ନା ବସବାର୍ ଲାଗି। ଗାର୍ଡେନ। କ୍ୟାମେରା। ଆଉ କେନ୍ତା ମସ୍ତ ପବନ ଦଉଛେ ଦେଖୁନ୍, ଆଉ ବର୍ଷା ଟିକେ ହେତା ବେଲେ ଭଲ୍ ଲାଗତା। ବାହାରେ ଦୁଇ ମା ଝି ବସିଛୁ। क्या किसका फोन है? ଆମେ ଡିସ୍କସନ୍ କରୁଛୁଁ ସିରିୟସ୍ ଟପିକ୍। ରାତିରର୍ ଖାନା ଦେଖୁନ୍, ଆଜି ନିକେ ଦାଏଲ୍ ତଡ଼କା, ଆଉ ମୁଇଁ ଦାଏଲ୍ ତଡ଼କା ବନେଇଛେଁ, ଏନ୍ତା ପୁରାପୁରି ହୋଟେଲ୍ ଷ୍ଟାଇଲ୍ର ମସ୍ତ ଲାଗୁଥିଲା। ଆଉ ଆଜି ଆଉ କିଛି ନି ରାନ୍ଧୁନ ବଏଲୁ, ବଡ଼ି ପାପଡ଼ ଭାଜି ଦେଲେ ନିକେ ପଖାଲ୍ ଖାଉଛନ୍ ଦାଦା, ତାପରେ ଆୟୁଷ ଆଉ ରିଶା କରି। ବେଲେ ଇମାନେ ତ ବଡ଼ି ପାପଡ଼ ହେଲେ ବି ଚଲସି, ବାକିଟା ମାନେ ଆଡ଼ଜଷ୍ଟ କରିଦେବେ ନା ଆଜି। ଆଉ କିଛି ଆଉ ରାନ୍ଧବାକେ ମନ୍ ନାଇଁ ଲାଗୁଥାଇ, ତ ଭଲ୍ସେ ଏଇଟା ମୁଇଁ ଦାଏଲ୍ ତଡ଼କା ବନେଇ ଦେଇଛେଁ, ତ ରୁଟି ସାଙ୍ଗେ ତ ହେନ୍ତେ ହିଁ ଭଲ୍ ଲାଗ୍ସି ଏକା। ଆଉ କେତେ ଆଉ କାଣା ତରକାରୀ ପତର୍ କଲେ ବି ଭଲ୍ ନାଇଁ ଲାଗେ। ବେଲେ ନାନୀ ଇଟା ବଡ଼ି ପାପଡ଼ ଭାଜୁଛନ୍ ଆଉ ପଖାଲ୍ ଖିଆଯିବା। ଜୁତା ମାର୍, ଜୁତା ଖୁଲି ଦେ। ଇ ଉପରେ ବସବୁ ଆ, ଏନେ ଖାଇବୁ, ବସି ଖାଇବୁ ଆ। ମାମୁନ୍ କେ ଭଲ୍ ଲାଗ୍ସି ନା? ପଛକେ ଟିକେ ବସ, ପଛକେ ବସ, ପଛକେ ଟିକେ ବସ। ପଛକେ ବସ, ଏଇଟା ପଡ଼ିଯିବା। ପଖାଲ୍ ଦେଖିଲେ ରିଶାର ଯେନ୍ ଖୁସି ଆପଣମାନେ ଦେଖିଲେ ଜାନତେ। ଆଉ ଏତେ ଖୁସ୍ ହେଇଗଲା ଦେଖିକି ନିକେ ସାଙ୍ଗେ ସାଙ୍ଗେ ପଲେଇ ଆଇଲା। ଆଉ ନିଜେ ନିଜେ ଖାଉଛେ, କିଏ ଖୁଆବାକେ ବି ନି ପଡ଼ବାର୍, ପୁରା ନିଜେ ନିଜେ କେଡ଼େ ସୁନ୍ଦର ସେ ଖାଉଛେ। ଯେତ୍କି ତାର୍ ପେଟ୍ ପୁରସି ଖାଏସି, ତାପରେ ଏତ୍କର୍ ନିକେ ଦୁଇ ହାତ୍ ପଶାବା ଆଉ ପୁରା ସେ ପାଏନ୍ ଭଲିଆ ସେଟା ନିକେ ଭାତରେ ଖେଲବା। ବେଲେ ନିକେ ଯେତେ ଦୂର୍ ତକ୍ ତାର୍ ପେଟ୍ ପୁରବାର୍ ତକ୍ ସେ ଆରାମସେ ଖାଏବା। ଆଉ ଏଟା ବଡ଼ି ପାପଡ଼ ଆଉ ପଖାଲ୍ ଆଉ ଆୟୁଷ ଏଟା ଦାଏଲ୍ ତଡ଼କା ଖାଉଛନ୍। ତ ଆଜିର୍ ଥିଲା ଏଇଟା ଏକା ଭିଡ଼ିଓ, ଛୋଟେ ଭିଡ଼ିଓ। ବେଲେ କେନ୍ତା ଲାଗଲା ଯେ କମେଣ୍ଟ କରବେ, ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଥିବେ ତ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ଫେର୍ ଦେଖା ହେବା ଗୋଟେ ନୂଆ ଭିଡ଼ିଓରେ। ରହିଲି, ଜୁହାର। ଇ ହାତ ନାଇଁ ଖା। କେନ୍ତା ଲାଗୁଛେ?